ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ। ତ ଆସୁନ୍ ଆରମ୍ଭ କର୍ମା ଆଜିର ଗୁଟେ ରେସିପି। ଆଉ ଆଜି ବନାମି ନିକେଁ ଛତୁର ବେସର, ଟିକେ ଅଲଗା ମାନେ ଟାଇପ୍‌ର। ଆଉ ଇଟା ହଉଛେ ପୁଆଲ ଛତି, ଆମର ଦେଶୀଟା, ଯେନ୍ଟା କି ପୁଆଲ ଗୁଡାରେ ଫୁଟିଛେ, ଚାଷ୍ କଲାଟା ନୁହେଁ ସେ। ତ ଇଟା ଦେଖୁନ୍, ଛତି ଇଟା ମାନେ କେଜେ ହେଇଯିବା। ତ ଇଟା ମୁଇଁ ବାଛି କରି ନିକେଁ ପହେଲା ହଲ୍ଦି ପାନିରେ ବତୁରେଇ ଦେମି। ତାର୍ ପରେ ଟିକେ ବତୁରିଲା ପରେ ଏଟାକେ ଦୁଇ ଚାରି ଥର ଧୁଇ କରି ନେକେଁ ଚିପି କରି ଏଟା ସବୁ ମାନେ ପାଏନ୍‌ଟା ବାହାର କରିଦେମି। ଆଉ ଏଟା ରଖିଦେମି। ତାର୍ ପରେ ଏଥିରେ କେନ୍ କେନ୍ ମସଲା ବି ଦେମି ଯେ ଆଗକେ କଣ୍ଟିନ୍ୟୁ କରୁନ୍। ତ ଇନ ନିକେଁ ଯେହେତୁ ବହୁତ୍ ଛତି ହେଇଥିଲା, ଅଧା ବେସର କର୍ମି ଆଉ ଅଧା ଭଜା କର୍ମି। ତ ଦେଖୁନ୍, କାଢ଼ିଦେଲି ଦୁଇ ଜାଗାରେ। ତାର୍ ପରେ ଇନ ମୁଇଁ ନେଇଛେଁ ଗୁଟେ ଆଲୁ, ଆଲୁକେ ଚୁନ୍ ଚୁନା କରି କାଟି ଦେଇଛେଁ। ତାର୍ ପରେ ନେଇଛେଁ କଞ୍ଚା ମିର୍ଚା, ପିଆଜ୍, ପିଆଜ୍ ବି ଛୋଟ୍ ଛୋଟ୍ ପିସ୍ କରି କାଟିଦେବେ। ତାର୍ ପରେ ଗୁଡ଼ାଦୁ ଲେସୁନ୍ ନେଇଯାଇଛେଁ ଆଉ ଗୁଟେ ଟମାଟୋ ନେଇଯାଇଛେଁ। ତ ଛତିରେ ନିକେଁ ସବୁକେ ମିଶେଇଦେମା। ତାର୍ ପରେ ଇନ ମୁଇଁ ମସଲା ନେଇଛେଁ, ଦେଖୁନ୍, ପିଆଜ୍, ଲେସୁନ୍, ଶୁଖା ମିର୍ଚା, ଟିକେ ଜିରା ଆଉ ସୁର୍ସୋ, ଧଲା ସୁର୍ସୋ ଥିଲେ ବି ଦେଇପାରବେ। ତ ଏଟାକେ ମୁଇଁ ବାଟି କରି ଛତିରେ ଦେଇ ଦେଇଛେଁ। ତାର୍ ପରେ ଇନ ମୁଇଁ ଦେଇଛେଁ ହଲ୍ଦି ପାଉଡର, ଟିକେ ମାନେ କଲର୍ ପାଉଡର, ଯେହେତୁ ମିର୍ଚା ମାନେ କଞ୍ଚା ମିର୍ଚା ବି ଦେଇଛେଁ ଆଉ ବାଟିଛେଁ ମିର୍ଚା, ତ ରାଗ୍ ମିର୍ଚା ନାଇଁ ଦେଇ। ତାର୍ ପରେ ସ୍ୱାଦ ଅନୁସାରେ ଟିକେ ନୁନ୍ ଦେମା। ଆଉ ମୁଇଁ ଇନ କିଛି ନିକେଁ ଗରମ ପାଉଡର ପୁରା ୟୁଜ୍ ନି କରି। ତାର୍ ପରେ ଇନ ଦେଇଦେମା ତେଲ୍। ଆପଣମାନେ ସୁର୍ସୋ ତେଲ୍ ବି ୟୁଜ୍ କରିପାରବେ, ସନଫ୍ଲାୱାର ତେଲ୍ ବି ୟୁଜ୍ କରିପାରବେ। ସୁର୍ସୋ ତେଲ୍ ଦେଲେ ନିକେ ଟିକେ ବାସ୍ନା ହେସି, ବାକି ମୁଇଁ ଇନ ସନଫ୍ଲାୱାର ତେଲ୍ ଦେଇଛେଁ। ତାର୍ ପରେ ସବୁକେ ମିକ୍ସ କରିଦେଲି। ଆଉ ମିକ୍ସ କରି ସାରିଲା ପରେ ଟିକେ ଛାଡ଼ିଦେମା 2-4 ମିନିଟ୍। ଇଆଡ଼େ କଡ଼େଇ ଗରମ କରିଦେଇଛେଁ, ଆଉ କଡ଼େଇରେ ନିକେଁ ଟିକେ ସୁର୍ସୋ ଦେଇ ଦେଇଛେଁ, ତେଲ୍ ଦେଇ ଦେଇଛେଁ, ଆଉ ବହୁତ ନିକେଁ କମ୍ ତେଲ୍‌ରେ ଇଟା ହେଇଯିବା, ବହୁତ ହି କମ୍ ତେଲ୍ ୟୁଜ୍ କରିଛେଁ ଦେଖୁନ୍। ତାର୍ ପରେ ଟିକେ ମେର୍ସିଙ୍ଗା ପତର୍ ଦେଇ ଦେଇଛେଁ, ଆଉ ଯେନ୍ ମିକ୍ସ କରିଥିଲି ଛତି ନିକେଁ ସେଥିରେ ଦେଇ ଦେଇଛେଁ। ଦେଇକରି ଏଥିରେ ଢକନ୍ ଲଗେଇଦେମା, ଆଉ ଢକନ୍ ଲଗେଇକରି ନିକେଁ ଇଟା ସିମ୍ ସିମ୍‌ରେ ହେବାର୍‌କେ ଛାଡ଼ିଦେମା। ପାଏନ୍‌ଟା ଦେଖୁନ୍ ବାହାରି ଯାଇଛେ। ତ ମଝିରେ ମୁଇଁ ଇନ ଥରେ ଦୁଇଥର ମାନେ ଉଲ୍ଟା ପୁଲ୍ଟା କରିଦେଇଛେଁ, ଟିକେ ଘାଣ୍ଟି ଦେଇଛେଁ। ତାର୍ ପରେ ଆଉ ଥରେ ଢକନ୍ ଲଗେଇକରି ଛାଡ଼ିଦେମା ସିମ୍ ଆଞ୍ଚରେ। ତ ଦେଖୁନ୍, ସୁର୍ସୋ ବେସର ବହୁତ ହି ସୁନ୍ଦର ହେଇଛେ, ଆଉ ବହୁତ କମ୍ ତେଲ୍‌ରେ ବି ମୁଇଁ ଏଟା ରାନ୍ଧିଛେଁ। ଏଟା ନିକେଁ ମାନେ ଖାଲି ତାର୍ ବାମ୍ଫରେ ହେବା, ମାନେ ବେଶୀ ଘାଣ୍ଟବାର୍‌କେ ବି ନାଇଁ ପଡ଼େ କି ମସଲା କଷବାର୍‌କେ ନାଇଁ ପଡ଼େ। ତ ଦେଖୁନ୍, ରେଡ଼ି ହେଇଗଲା ମୋର୍ ଛତୁ ବେସର। ତ ବେଶୀ ମାନେ ଝୋଲ୍ ବି ନାଇଁ କରି, ଟିକେ ଜୁକଜୁକିଆ ଅଛେ। ଆଉ ବହୁତ ହି ମାନେ କଲରଫୁଲ୍ ଦିଶୁଛେ ଦେଖୁନ୍, ବହୁତ ହି ଟେଷ୍ଟ ବି ଲାଗୁଥିଲା। ମାନେ ବହୁତ କମ୍ ତେଲ୍‌ରେ ବେସରଟା ହେଇଗଲା, ଆଉ ବହୁତ କମ୍ ଟାଇମ୍‌ରେ ବି ହେଇଗଲା, ଆଉ ବହୁତ କମ୍ ପରିଶ୍ରମ ବି, କିଛି ମାନେ ଫଟ୍ ଫଟ୍ ନାଇଁ। ତ ଦେଖୁନ୍, ମୋର୍ ବେସର ବହୁତ ହି ସୁନ୍ଦର ବି ଦିଶୁଛେ ଆଉ ବହୁତ ବଢ଼ିଆ ଟେଷ୍ଟ ବି ଥିଲା। ଆଉ ସୁର୍ସୋ ବେସରର ନେକେ ଗୁଟେ ମାନେ ଅଲଗା ବାସ୍ନା ବି ଥିସି, ଅଲଗା ଟେଷ୍ଟ ବି ଥିସି। ବହୁତ ହି ମାନେ ଭଲ୍ ଲାଗ୍ସି ବେସରର ମାନେ ତରକାରୀ ପତର୍ ବି। ତାର୍ ପରେ ଟିକେ ଉପରେ ଧନିଆ ପତର୍ ଦେଇ ଦେଇଛେଁ। ତ ଏଇଟା ଥିଲା ମୋର୍ ଆଜିର ଛତୁ ବେସର। ଆପଣମାନଙ୍କୁ ଯଦି ଭଲ୍ ଲାଗଲା, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଫିର୍ ମିଲମା ଆଉ ଗୁଟେ ଭ୍ଲଗ୍‌ରେ।